ଆମେ ନୂଆଖାଇ ଦିନ ନୂଆ ଧାନର ନୂଆ ଚୁରାକେ ଖାଏସୁଁ। ଆଉ ଛୋଟ ଲୋକମାନେ ବଡ଼ ଲୋକକୁ ଜୁହାର ମୁଡ଼ିଆ କରସନ୍। ସବୁ ଜାନବାର୍ ଲାଗି ଦମ୍ ଧର ଟିକେ, ପହେଲାରୁ ଦେଖମା ନା। ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ କରୁଛେଁ ଗୁଟେ ରୋଚକ ବ୍ଲଗକେ। ପଶ୍ଚିମ ଓଡ଼ିଶାର ଗଣପର୍ବ ବରଖା ତିହାର ନୂଆଖାଇକେ ଆପଣମାନକୁ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆଉ ମୋର୍ ଆଡ଼ୁ ନୂଆଖାଇ ଜୁହାର। ପହେଲା ତ ଗୁଡ୍ଡି ଆମର୍ ଦେବାଦେବୀକେ ଭୋଗ ଚଢ଼ାବାର୍ ଲାଗି ଘିରେ ପିଠା ଆଉ ବରାକେ ଛାଣଲା। ତାର୍ ପରେ ଆମେ ଖାଇବାର୍ ଲାଗି ଇ କଞ୍ଚା ପିଠାକେ ଛନା ହେବା। ପହେଲା ତ ନୂଆ ଧାନର ନୂଆ ଚୁରାକେ ବନାବାର୍ ଲାଗି ଧାନ ଖେଡ଼ରୁ ଧାନକେ ବାହାର କରିଦେସୁଁ। ତାର୍ ପରେ ଜୁଏ ଜଲି କରି ମାଏଟ୍‌ର ସରେଇରେ ଭାଜି ଦେସୁଁ। ଭାଜି ସାରଲା ପରେ ହେମଦସ୍ତାରେ କୁଟସୁଁ ପୁରା ଚୁରା ବନବାର୍ ତକ୍, ଯେନ୍ତା କି ଗୁଡ୍ଡି କୁଟୁଛେ। ଆଉ ମୋର୍ ବାପାକେ ପନିପରିବା କାଟବାର୍ ଡ୍ୟୁଟି ପଡ଼ିଛେ। ଚୁଡ଼ା ବି ଆରୁ ପିଠା ବି ରେଡି ହେଇଗଲା, ଚାଲ ଏବେ ପୂଜା କର୍ମା। ଫାଇନାଲି ମୁଇଁ ପୂଜା କରବାର୍ ଗେଟଅପ୍‌ରେ ରେଡି ହେଇଗନି, ଚାଲ ଏବେ ପୂଜା କର୍ମା। ଆଉ କେନ୍ତା ଦିଶୁଛେ ଯେ କମେଣ୍ଟରେ ଟିକେ କହେବେ। ରେଡି ହେଇ ସାରଲା ପରେ ମୁଇଁ ଆମର୍ ଦେବାଦେବୀକେ ପୂଜା କଲି ଆଉ ମୋର୍ ବାପା ମତେ ବତେଇ ଦଉଥିଲେ। ଆଉ ବିହା ହେଲା ପରେ ଇଟା 3 ବର୍ଷ ହେଲା ମୁଇଁ ପୂଜା କରି ଆସୁଛେଁ। ପହେଲା ତ ମୋର୍ ଅଜା ଥିଲା ବେଲେ ମୋର୍ ଅଜା କରୁଥିଲେ, ତାରପରେ ମୋର୍ ବାପା କଲେ, ତାରପରେ ମୁଇଁ କଲି। ଏନ୍ତା କରି ଆମର୍ ପରିବାରରେ ପିଢ଼ିକେ ପିଢ଼ି ଏନ୍ତା ପୂଜା କରସୁଁ। ଆଉ ଫୁଲ୍ ଭିଡିଓ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଚ୍ୟାନେଲକେ ଯାଇକରି ଦେଖି ପକଉନ୍, ଫୁଲ୍ ଭିଡିଓ ଅପଲୋଡ ହେଇ ସାରଲାନ। ଗୁଡ୍ ଗୁରସ୍ ଦେଇକରି ଚୁଡ଼ା ରେଡି କରାହେଲାନ, ଚାଲ ଏବେ ନୂଆ ଖାଇମା। ପହେଲା ତ ଆମେ ନୂଆ ଖାଇବାର୍ ଲାଗି ପରିବାରର ସମସ୍ତେ ଛୋଟରୁ ବଡ଼ ତକ୍ ଗୁଟେ ଜାଗାରେ ବସିଗନୁ ଆଉ ନୂଆ ଧାନର ନୂଆ ଚୁରାକେ କୁରେ ପତରରେ ଖାଇନୁ। ଆଉ ଇ ନୂଆଖାଇଟା ବର୍ଷେକେ ଥରେ ଇଥିର୍ ଲାଗି ଆଏସି କି ପରିବାରରେ ସମସ୍ତେ ଗୁଟେ ଜାଗାରେ ବସିକରି ନୂଆ ଖାଇବେ ଆଉ ପରିବାରରେ ସମ୍ପର୍କଟା ଅତୁଟ ରହେବା ବୋଲିକରି। ଆଉ ହେଥିର୍ ଲାଗି ତ ନୂଆଖାଇକେ ପଶ୍ଚିମ ଓଡ଼ିଶାର ବରଖା ତିହାର ବୋଲି କହେସନ୍। ଆଉ ଯେ ଯାହିଁ ଥିଲେ ବି ଇ ଦିନେ ପଲେଇ ଆସନ୍, ଗୁଟେ ସାଙ୍ଗେ ନୂଆ ଖାଏସନ୍। ପରିବାରର ନୂଆ ସଦସ୍ୟ ହିସାବେ ଗୁଞ୍ଜନ ଆଉ ଇଶାନ ପହେଲା କରି ନୂଆ ଖାଇଲେ। ତାର୍ ପରେ ଆମର୍ ପରମ୍ପରା ହିସାବେ ଛୋଟ ଲୋକମାନେ ବଡ଼ ଲୋକମାନକୁ ଜୁହାର ମୁଡ଼ିଆ କଲେ ଆଉ ବଡ଼ ଲୋକର୍ନୁ ଆଶୀର୍ବାଦ ନେଲେ। ଆମର୍ ବଗର୍ତ୍ତି ଫ୍ୟାମିଲି ଆଡ଼ୁ ଆପଣମାନକୁ ସମକୁ ନୂଆଖାଇ ଜୁହାର।